ନମସ୍କାର, ଜୟ ଜଗନ୍ନାଥ। ଆଉ ଗୁଟେ ନୂଆ ଭ୍ୟାକେନ୍ସି ଭିଡିଓକେ ନେଇକିନା ମୁଇଁ ଆସିଯାଇଛେଁ ଆଉ ଆପଣମାନକେ ସବକେ ସ୍ୱାଗତ କରୁଛେଁ। ଭିଡିଓକେ ଆପଣମାନେ ଶେଷ ପତେ ଦେଖିବେ, ଯାହାର ଦ୍ୱାରା ଆପଣମାନେ ସମ୍ପୂର୍ଣ୍ଣ ଭାବରେ ସବୁ କିଛି ବୁଝିପାରବେ। ଓକେ, ତ ଆଜିର ଯେନ୍ ଭ୍ୟାକେନ୍ସିଟା ରହିଛେ, ସେଟା ହଉଛେ ଆମର ଏକଲବ୍ୟ ମଡର୍ଣ୍ଣ ରେସିଡେନ୍ସିଆଲ ସ୍କୁଲ ଲାଗି। ଓକେ, ଆଉ ଇ ଯେନ୍ ପୋଷ୍ଟଟା ରହବା ଆପଣମାନଙ୍କର, ସମ୍ପୂର୍ଣ୍ଣ ଭାବେ ଗଭର୍ଣ୍ଣମେଣ୍ଟ ପୋଷ୍ଟଟା ରହବା। ଆଉ ବହୁତ ବଢ଼ିଆ ପୋଷ୍ଟ ରହିଛେ ଆପଣମାନଙ୍କର, ବୋଥ୍ ଟିଚିଂ ଆଉ ନନ୍ ଟିଚିଂ ପୋଷ୍ଟ ମାନେ ରହିଛେ, ଯେନ୍ ଲଗେ କି ଆପଣମାନଙ୍କର ଟୋଟାଲ ପୋଷ୍ଟ କମି, ତାହେଲେ ଲୋକେ 7268 ଆପଣମାନଙ୍କର ଟୋଟାଲ ପୋଷ୍ଟ ରହୁଛେ। ଓକେ, ତ ଯଦି ଆପଣମାନେ ଅଫିସିଆଲ ନୋଟିଫିକେସନ ପାଇବାର ଲାଗି ଚାହୁଁଛନ୍, ତାହେଲେ ଇ ଯେନ୍ ନୋଟିଫିକେସନ ଆପଣମାନେ ଦେଖୁଛନ୍, ଇଟାକେ ଯଦି ବି ଆପଣମାନେ ଡାଉନଲୋଡ କରବାର ଲାଗି ଚାହୁଁଛନ୍, ତାହେଲେ ଆପଣମାନକେ ଆମର ଟେଲିଗ୍ରାମ ଗ୍ରୁପରେ ଜଏନ୍ ହେବାକୁ ପଡ଼ବା, ଡେସ୍କ୍ରିପସନରେ ଲିଙ୍କ ଦିଆହେଇଛେ। ଓକେ, ତ ଆଗକେ ଦେଖ। ତ ଦେଖ, ଇଟା ଯେନ୍ଟା ସମ୍ପୂର୍ଣ୍ଣ ଭାବେ ଗଭର୍ଣ୍ଣମେଣ୍ଟ ରହବା, ଯେନ୍ତା ଆମର ଆଦର୍ଶ ମଡର୍ଣ୍ଣ, ମାନେ ଆଦର୍ଶ ମଡେଲ ସ୍କୁଲ ଯେନ୍ତା ରହୁଛେ, ତ ଠିକ୍ ଆଦର୍ଶ ବିଦ୍ୟାଳୟ ବୋଲି ଇଟା ଏକଲବ୍ୟ ମଡେଲ ରେସିଡେନ୍ସିଆଲ ସ୍କୁଲ ଆମର ରହିଛେ। ଓକେ, ତ ଇ ଲଗେ ଦେଖ, କେନ୍ କେନ୍ ପୋଷ୍ଟ ଲାଗି ଭ୍ୟାକେନ୍ସି ରହିଛେ। ଓକେ, ଟିଚିଂ ଆଉ ନନ୍ ଟିଚିଂ, ଯେନ୍ତା ଆପଣମାନକେ କହନି। ତ ଦେଖ, ଇ ଲଗେ ପ୍ରିନ୍ସିପାଲ ପୋଷ୍ଟ ଲାଗି ଆପଣମାନଙ୍କର ଭ୍ୟାକେନ୍ସି ରହିଛେ, PGT teacher ଲାଗି ଆପଣମାନଙ୍କର ଭ୍ୟାକେନ୍ସି ରହିଛେ, ତାପରେ TGT teacher ଲାଗି ଆପଣମାନଙ୍କର ଭ୍ୟାକେନ୍ସି ବାହାରିଛେ, ଲାଇବ୍ରେରିଆନ ଲାଗି ଆପଣମାନଙ୍କର ଭ୍ୟାକେନ୍ସି ବାହାରିଛେ, ତାପରେ PT master ଲାଗି ବାହାରିଛେ, ତାପରେ ମ୍ୟୁଜିକ ଟିଚର ଲାଗି ବାହାରିଛେ, ତାପରେ ହଷ୍ଟେଲ ୱାର୍ଡେନ ଲାଗି ଆପଣମାନଙ୍କର ଭ୍ୟାକେନ୍ସି ଅଛେ, ଆକାଉଣ୍ଟାଣ୍ଟ ଲାଗି ଭ୍ୟାକେନ୍ସି ଅଛେ, ଅଫିସ ଆସିଷ୍ଟାଣ୍ଟ ଲାଗି ଅଛେ। ଓକେ, ତ ଏନ୍ତା ଦେଖବ, ଏନ୍ତା କିନା ଯେତେଟା ମୁଇଁ କହନି ତମକେ ପୋଷ୍ଟ ମାନେ, ତ ଟୋଟାଲ ପୋଷ୍ଟ ହଉଛେ 7268, ଏନ୍ତା କିନା ବାହାରିଛେ। ଓକେ, ତ ଇ ଲଗେ ଆପଣମାନଙ୍କର ପାଇବାର ବହୁତ ଚାନ୍ସେସ୍ ଅଛେ, କାଁ ହେଲା ଯେ କି ବୋଇଲେ ଭ୍ୟାକେନ୍ସିଟା ବହୁତ ଅଛେ। ଓକେ, ତ ଦେଖ, କିଛିଟା ପୋଷ୍ଟ ଅଛେ ଯେନ୍ ଲଗେ କି ଏଜୁକେସନ କ୍ୱାଲିଫିକେସନ ମାଗିଛେ ବେଶୀ ଟିକେ, ଯେନ୍ତା କି ପ୍ରିନ୍ସିପାଲ ହେଇଗଲା। ଓକେ, ତ ଇ ଯେନ୍ ଏଜୁକେସନ କ୍ୱାଲିଫିକେସନ ମାନେ ତମେ ଖାଲି ଦେଖି ପକାବ ଆମର ଅଫିସିଆଲ ନୋଟିଫିକେସନ। ଓକେ, ପ୍ରିନ୍ସିପାଲ ଲାଗି ଏଜୁକେସନ କ୍ୱାଲିଫିକେସନ, PGT teacher ଲାଗି ଲାଗବା, TGT librarian ଲାଗି ଲାଗବା। ଓକେ, ତାପରେ ମ୍ୟୁଜିକ ଟିଚର, ହଷ୍ଟେଲ ୱାର୍ଡେନ ଲାଗି ଆପଣମାନଙ୍କର କୌଣସି ଆପଣମାନଙ୍କର ଏକ୍ସପିରିଏନ୍ସ କିମ୍ବା କାଣା ଜାଦା ଏଜୁକେସନ କ୍ୱାଲିଫିକେସନ ନାଇଁ ମାଗି। ଓକେ, ଆକାଉଣ୍ଟାଣ୍ଟ ଲାଗି ବି 10 କ୍ଲାସ ପାସ୍ କରିଥିଲେ ଆପଣମାନେ ଇଜିଲି ଆପ୍ଲାଏ କରିପାରବେ। ଓକେ, ତ ଦେଖ, ଯେନ୍ ଏତେଟା ପୋଷ୍ଟ ଆପଣମାନକେ କହନି, ଆକାଉଣ୍ଟାଣ୍ଟ, ହଷ୍ଟେଲ ୱାର୍ଡେନକେ ଛାଡ଼ିକିନା ଯେତେ ବି ରହଲା ପୋଷ୍ଟ, ସେ ପୋଷ୍ଟ ସିଲେକ୍ସନ ପ୍ରୋସେସଟା କେନ୍ତା ହେବା? ଆପଣମାନକେ ଏକ୍ଜାମ ଦେବାକେ ପଡ଼ବା। ଓକେ, ତ ସିଲେକ୍ସନ ପ୍ରୋସେସଟା ଆପଣମାନକେ ଏକ୍ଜାମ ଦେବାକେ ପଡ଼ବା। ଆପଣମାନେ ଯେନ୍ତା କି ଜାନଲେ, ଟାୟାର 1, ଟାୟାର 2 ଏନ୍ତା କରିକିନା ଆପଣମାନଙ୍କର ଏକ୍ଜାମ ହେବା, ଯେନ୍ଟା ଆପଣମାନେ ଦେବେ। ଓକେ, ତ ଦେଖ, ଲାଷ୍ଟ ଡେଟ୍ ଆପଣମାନଙ୍କର ରହିଛେ 23 ଅକ୍ଟୋବର 2025, ଆପଣମାନଙ୍କର ଲାଷ୍ଟ ଡେଟ୍ ରହିଛେ। ସୋ ଲାଷ୍ଟ ଡେଟ୍ ଆସବାର ପୂର୍ବରୁ ଆପଣମାନେ ଯଦି ଇଣ୍ଟରେଷ୍ଟେଡ୍ ଅଛନ୍, ଆପଣମାନେ 10 କ୍ଲାସ, +2, +3 ଯାହା ବି କରିଛନ୍, ଆପଣମାନେ ଇଥିର୍ ଲାଗି ଆପ୍ଲାଏ କରିପାରବେ। ଓକେ, ତ ଇଥିର୍ ଲାଗି ବୋଥ୍ ମେଲ୍ ଆଉ ଫିମେଲ୍ ଏଲିଜିବୁଲ୍, ଆରାମସେ ଆପ୍ଲାଏ କରିପାରବେ। ଆଉ ବେଶୀ କିଛି ଜାନବାର ଲାଗି ଚାହୁଁଛନ୍ ପୋଷ୍ଟ ଉପରେ, ତାହେଲେ ଡେସ୍କ୍ରିପସନ ବକ୍ସକେ ଚେକ୍ କରୁନ୍, ଟେଲିଗ୍ରାମରେ ମୁଇଁ ଛାଡ଼ି ଦଉଛେଁ, ଆପଣମାନେ ଇଜିଲି ସେ ଜାଗାରୁ ବି ଦେଖିପାରବେ। ଓକେ, ଚ୍ୟାନେଲରେ ନୂଆ ଥିଲେ ସବସ୍କ୍ରାଇବ୍ କରିଦେବେ, ଏନ୍ତା ଜବ୍ର ଅପଡେଟ୍ ପାଇବାର ଲାଗି।